ଦେ, ଆମେ ଗୋଡ଼ ନି ଧୋଉ ନା। ବାଟ ଦେ। ଖାଇଲୁ କେ ବସଲୁ କି? କାଇଁ ସେ ଠେକୁଆ ବି ରଖିଛନ୍ ନି? ଇଟା ଆମର୍ ମାମୁର୍ ଝି, ସାନ୍ ମାମୁଁ ଘରର୍ ଝି ଘରକେ ଆଇଛୁଁ। ଇଟା ତାହାକେ ଦେଖି ଆଇଛୁଁ। ଆର୍ ତାହାକେ କାଣା ହେବାର୍ ଅଛେ ଇଟା। ବଏଲେ ଆସ୍ଲା ବେଲକେ ଆମେ ଇଟା ଦେଖି ଆଇଛୁଁ ସମସ୍ତେ। ତାର୍ ଶାଶୁ ଘର୍ ନିକେ ସମସ୍ତେ ବସିକରି କଥାବାର୍ତ୍ତା ହଉଛନ୍। ଇଟା ମୋର୍ ସାନ୍ ମାମୁର୍ ଝି। ତାକର୍ ଘର୍ ଇଟା, ଇହାଦେ ଇଟା ଆସ୍ଲୁ ତାକର୍ ଘରକେ, ତାହାକେ ଦେଖି ଆସ୍ଲୁ। ତାହାକେ ବିହା ଦିନୁ ବି ତାର୍ ଶାଶ୍ ଘରକେ ନି ଆଇସ୍ତେ, ଦେଖି ଆସ୍ମୁ ଆସ୍ମୁ ବୋଲୁଥିଲୁ। ବଏଲେ ଇଟା ସବୁଆଡ଼େ ଟିକେ ଗାଁ ଗୁଇଁ ବୁଲି ଦଉଛୁଁ। ଇଟା ତାକର୍ ଘର୍। ଆମର୍ ମୁନି ବସିକରି ପାଏନ୍ ପିଉଛେ। ତାର୍ ଆଣ୍ଟି ଘରକେ ଆଇସ୍ଛେ। କିଛି ନି, କିଛି ନି। ଚଲବା। ତୋର୍ ଆଣ୍ଟି ଘର୍ ସବୁ ଅଛି। ତୋର୍ ଇଟା କଥାବାର୍ତ୍ତା ହଉଛନ୍ ସମସ୍ତେ ବସିକରି। ଆମର୍ ତୃପ୍ତି ଫେର୍ ଇଟା ଜଲଖିଆ ବାଢ଼ି ଗଲାନ। ନାଇଁ କର୍, ବେଶୀ ବେଶୀ ନି କର୍, ଇହାଦେ ଖାଇଛୁଁ ଆମେ। ଜଷ୍ଟ ଭାତ୍ ଖାଇଛୁଁ ପୁରା, ଆଇଛୁଁ। ଜୁହାର, ଜୟ ବାରପାହାଡ଼। ମୁଇଁ ମିତା ପଣ୍ଡା ସିଷ୍ଟର ବ୍ଲଗ୍‌କେ ଆପଣମାନକୁ ସ୍ୱାଗତ କରୁଛେଁ। ଇଟା ଆମେ ଆଇଛୁଁ ମୋର୍ ସାନ୍ ମାମୁର୍ ତାକର୍ ଝି ଘରକେ ବୁଲି, ତାହାକେ କାଣା ହେବାର୍ ଅଛେ ଇଟା ଦେଖି ଆଇଛୁଁ। ଯେହେତୁ ଆମେ ଆଇଛୁଁ ଇଆଡ଼େ, ବଏଲେ ସବକର୍ ଘରକେ ଟିକେ ଟିକେ ବୁଲି ବୁଲା କରି ଯିମୁ ବୋଲିକରି। ଇଟା ତାକର୍ ବଗିଚା ଦେଖୁନ୍। ଆମେ ତ ସଜି ବେଲକେ ଆସି ନି ପାରବାର୍, ହେଥିର ଲାଗି ଇହାଦେ ଇଟା ଆଇଛୁଁ ବୁଲି, ଦେଖମୁ, ଟିକେ ବୁଲାବୁଲି କରମୁ, ତାକର୍ ଘରେ ଟିକେ ରହେମୁ, କଥାବାର୍ତ୍ତା ହେମୁ ଆର୍ ଯିମୁ। ଏ କେତେ ଗଛ୍ ଖୁଟ୍ ଜଗେଇଛନ୍ ପୁରା, ସେମି, ବାଇଗନ୍, ଜହ୍ନି, ଝୁନଗା, ଫୁଲ୍ ଗଛ୍ ଅଛେ, ଲେମ୍ବୁ ଗଛ୍ ଅଛେ, କେତେଟେ ଲେମ୍ବୁ ଫଲିଛେ। ଇଆଡ଼କେ ଆଇଲେ ଏନ୍ତା ପରିବେଶ ବହୁତଟେ ପୁରା ମିଲସି, ବଢ଼ିଆ କରି ଜଗେଇଛନ୍। ଇଟା ଆଇଛୁଁ ଆମେ ତାକର୍ ଘରକେ, ବୁଲା କିନ୍ଦ୍ରା ଟିକେ କରୁ। କେତେଟେ ବାଇଗନ୍ ଗଛ୍ ଜଗେଇଛନ୍, ବାଇଗନ୍ ବି ଫଲିଛେ, ମିର୍ଚା ଗଛ୍ ବି। ଦେଖୁନ୍ କେତେ ମିର୍ଚା ଫଲିଛେ ପୁରା ଗଛେ। ହଁ, ହଁ। ଇଟା ବାଇଗନ୍ ଫଲିଛେ କେତେଟେ। ଦେଖୁନ୍, ବଢ଼ିଆ ପୁରା ହେଇଛେ। କେତେ ଗଛ୍ ଖୁଟ୍ ଏନ୍ତା ନିଜର୍ ଘରେ ବାଏଟ୍ ଟିକେ ଥିଲେ ଏନ୍ତା ଗଛ୍ ଖୁଟ୍ ଜଗେଇ କରି ନିଜର୍ ଫଲ୍ ତୁଲି, ନିଜର୍ ଘରର୍ଟା ତୁଲି କରି ଖାଇଲେ ଭଲ୍ ଲାଗ୍ସି। ପୁରା ବିନା ସାର୍ ସୁରାରେ। ଦେଖୁନ୍, ଝୁନଗା ଗଛ୍ ବି କେତେ ସୁନ୍ଦର୍ ହେଇଛେ। ଝୁନଗା ଝୁନଗି। ଆମ ତୃପ୍ତି କହେଲା, ନାନୀ ଆଇଲେ ଆମର୍ ଘରଟା ବି ସୁଟିଂ କରବ ବଏଲା। ସେ କହିଥିଲା ମତେ ଫୋନ୍ କରି କରି, ଆଏମୁ ବୋଲିଥିଲୁ ଯେ। ମୁନଗା ଗଛ୍, କର୍ଲା ଗଛ୍, ବହୁତଟେ ଜିନିଷ୍ ଜଗେଇଛନ୍। ତାକର୍ ବହୁତ ବଡ଼୍ ବାଏର୍ ଅଛେ ପୁରା ସବୁଆଡ଼େ। ଇଟା ତାକର୍ ଘରର୍ କାମ୍ ବି ଚାଲିଛେ। ଇଟା ହଉଛନ୍ ମୋର୍ ଭାଇ, ଯେନ୍ଟା କି ଆମର୍ ତୃପ୍ତି। ହାଏ କରୁଛନ୍। ତାକର୍ ମିସ୍ତ୍ରୀ ବି କାମ୍ କରୁଛନ୍, କର ଟିକେ ବୋଲୁଛନ୍ ଇଟା। ତାକର୍ ଘରର୍ ଗେଟ୍ ଗୁଟା, ସବୁ ଘରର୍ କାମ୍ ଚାଲିଛେ। ହଁ, ଦେଖବ। ହାଏ କରୁଛନ୍ ସମସ୍ତେ। ଘରକେ ଯିମା। ବଗିଚା ଦେଖଲେ, ବାଇଗନ୍ ଫଲିଥିଲା ଦେଖଲେ। ଏଟା ତାକର୍ ଘର୍। ଦେଖୁନ୍। ଟିକେ ହଲେଇ ଦିଅ। ସ୍ପ୍ରାଇଟ୍ ପିଇମା। ନା, ଆମ ତୃପ୍ତି ସାଙ୍ଗେ ଏଇଟା ଦେଇ ଲାଗୁଛେ ମୁଇଁ ଟିକେ। ପଡ଼େ। ଗ୍ଲାସ୍ ପଡ଼ବା ଲାଗୁଛେ। ହେବା ଧରବା। ହେଲା ଯେ। ଏଇଟା ପିଇ ଦେ, କିଛି ନାଇଁ ବେଟା। ଏଇଟା ଜୀର୍ଣ୍ଣ ହେଇଯିବା। ସ୍ପ୍ରାଇଟ୍‌ରେ ଜଲଜିରା ପଡ଼ିଛେ କି ଭଲ, ଜୀର୍ଣ୍ଣ ହେଇଯିବା। ହଏ। ଭଲ୍ ଲାଗଲା ଗୋ ଝିଅ, ଆଏଲ ଯେ। ସ୍ପ୍ରାଇଟ୍ ଦଉଛେ, ଆମେ ନି ଖାଉଁ ବୋଇଲୁଁ କିଛି ଟିଫିନ୍ ପତି, ଇହାଦେ ଭାତ୍ ଖାଇକରି ଆଇଛୁଁ। 3:30, 4 ବାଜିଛେ, ଆଉ 3 ବଜେ ଆଡ଼େ ଭାତ୍ ଖାଇଛୁଁ ପୁରା। ଇନୁ ଆମର୍ ମାମୁଁ ଘରନୁ ଇ ଗାଁ ଅଧା କିଲୋ ବୋଇଲେ ହେନ୍ତା ଅଧା ଘଣ୍ଟା ବି ନି, 15 ମିନିଟ୍‌ର ରାସ୍ତା। ଆମର୍ ତୃପ୍ତି ଘର୍ ଟିକେ ବୁଲମା ଯାଉଁ, ତାକର୍ ମହାପ୍ରଭୁ ଘର୍ ଦେଖମା। ଇନ ପୂଜା କରସନ୍। ସବୁ ଦେଖେଇ ଦଉଛେ ଟିକେ ଟିକେ ବୁଲେଇ କରି, ଆର୍ ନାନୀ ସୁଟିଂ କର ବୋଲଛେ, କରୁଛେ ମୁଇଁ ସବୁ ଟିକେ ଟିକେ। ଆପଣମାନେ ବି ଦେଖବେ ମୋର୍ ବହନୀ ଘରର୍ ଘର୍। ଇଟା ଆମର୍ ତୃପ୍ତି ଘରର୍ ତାକର୍ ବେଡରୁମ୍। ଦେଖୁନ୍, ଆଇଛୁଁ ଯେହେତୁ ମୁଇଁ ଦେଖେଇ ଦଉଛେ ଆପଣମାନଙ୍କୁ ସବକୁ। ଏଟା ସଜେଇ କରି ରଖିଛେ ତାର୍ ଘରକେ ବଢ଼ିଆ କରି ପୁରା। ବସ। ହଏ, ବୋଲେ ଇହାଦେ ପରୀକ୍ଷା ନାଇଁ ଦେବା ପାରସି ପେମେଣ୍ଟଟା। ତାର୍ ଗୋଡ଼ ପଡ଼ିଛି, ଫୁଲି ଯାଇଛେ। ବଲାଙ୍ଗୀର ଅଛି କେଁ? ହଁ, ୟା ତୋର୍ ବହି ନେଇକରି ଗଲେ ନ ଘରକେ, ଆସିଥିଲେ ନେଇ। ମୁନିକେ ସ୍ପେସିଆଲ ଦିଆ ହେଇଛେ, ଖାଉଛେ। Aunty special. କାଲି ଯେନ୍ ଗୋବିନ୍ଦ ଘରେ ନି ନେଇଛେ। ହଁ। ତାର୍ ଫୋନରେ ଅଛେ RDC। ହଁ। ଜାଗା। ହଁ। ଇ ମଉସାକେ ଦେ ଦେ, ପ୍ଲେଟ୍‌ଟେ ଦେ ଦେ। ହଁ। ଦେ ଦେ ପ୍ଲେଟ୍‌ଟେ ଅଲଗାଟା। ଭାତ୍ ଖାଇଛୁଁ, ନି ଦେ ବୋଇଲେ ମନା କଲା କେ ନି ମାନଲା, ସବୁ ବାଢ଼ିଛେ, ଟିକେ ଟିକେ ଦେଇଛେ, ଜବରଦସ୍ତି ଆମର୍ ଘରକେ ଆଇଛ୍ ବୋଲିକରି, ଟିକେ ଟିକେ ଜଷ୍ଟ ଖାଏମୁ। ଯଦି ଆପଣମାନଙ୍କୁ ଇ ଭିଡ଼ିଓ ଯଦି ପସନ୍ଦ ଲାଗଲା ବୋଇଲେ ଲାଇକ୍‌ଟେ କରବେ, ଆପଣଙ୍କର ଘର ଫ୍ୟାମିଲି ସାଙ୍ଗସାଥିର ସାଙ୍ଗେ ସେୟାର କରବେ, ସବସ୍କ୍ରାଇବ୍ କରବେ ଯେନ୍‌ମାନେ ନୂଆ ଆସିଥିବେ। ଫେର୍ ନୂଆ ଭିଡ଼ିଓରେ ଦେଖା ହେମା।